ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁ, ଆଶା କରୁଛୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ, ଫିର୍ ଗୁଟେ ଆଜି ନୂଆ ଭିଡ଼ିଓକେ। ତ ଆଜି ଦିନ ଥିଲା, ବୁଧବାର ଦିନ ଥିଲା ଆଉ 5 ତାରିଖ ଥିଲା। ତ ଇହାଦେ ଟାଇମ୍ ହଉଛେ ଇଟା 7 ବାଜିଲାନ। ତ ମୁଇଁ ମୋର୍ ସକାଲର୍ ସବୁ କାମ୍ ସର୍ଲାନ, ଗଧା ଗୁଡ଼ା, ପୂଜା ପାଠ୍ ସବୁ, କପଡ଼ା ଲତା କଚା କୁଚି ଶୁଖେଇ ବି ସବୁ ସାରି କରିକିନି ମୁଇଁ ଇଟା ପଲେଇ ଆସିଛେଁ କିଚେନ୍‌କେ। ଆଉ ଆଜି ବନାମି ମୁଇଁ ପରଠା ଆଉ ଫୁଲକୋବି, ବନ୍ଧାକୋବି ତରକାରୀ ବନାମି। ତ ଏନ୍ତା ରନ୍ଧା ଘରେ ମୁଇଁ ଭିଡ଼ିଓ କର୍ମି ବୋଲି ଭାବୁଥିନି ଯେ କିନି ଭିଡ଼ିଓ କରି ନାଇଁ ହଉଥାଇ, ହେନ୍ତା ସହଜ୍ ନାଇଁ ଥାଇ। ଆର୍ ଇଟା ଯେନ୍ କିନି ଖାଲି ମୁଇଁ ଇନ ରାନ୍ଧସିଁ ନ, ରନ୍ଧା ବଢ଼ା ଖାଲି କରିଦେସିଁ, ଗ୍ୟାସ୍‌ଟା ରଖିଛେଁ ଆର୍ ହେତ୍କି ନ, ବାକି ସବୁ ଭିତର୍‌କେ ନେଇଯାଏସିଁ। ଭିତରେ ହେନ୍ତା ସୁବିଧା ନାଇଁ କରି କିନି, କିଚେନ୍‌ର ସୁବିଧା କିଛି ନାଇଁ କରି। ତ ମୁଇଁ ପରଠାକେ ସବୁ ବେଲି ଦେଇଛେଁ, ଆଉ ବନ୍ଧାକୋବି କୁଆ ସବୁ କାଟି ଦେଇଛେଁ। ଇଟା ପିଆଜ୍ କାଟିକିରି ଇଟାକେ ଭାଜ୍ମି। ଆଉ ଇଟା କେନ୍ତା ଭାଜ୍ମି ବଏଲେ କିନି ସାଧା, ପୁରା ସାଧା ଭାଜ୍ମି ମୁଇଁ ଇଟାକେ। ତେଲ୍ ସୁର୍ସୋ ଦେଇଦେମି, ଆଉ ବନ୍ଧାକୋବି, ପାତଲ୍‌ଘଣ୍ଟା, ପିଆଜ୍ ଆଉ ନୁନ୍, ହେତ୍କି। ଆଉ ଇଟା ମୁଇଁ ଅଧା ଗୁଟେ ଗିନାରେ ଢାଲୁଛେଁ, ଇଟା ପରଠା ସେକବାର୍ ଲାଗି। ଆଉ ଇହାଦେ ଇଟା ଦେଖୁନ୍, ଆଉ ସକାଲ୍ ବେଲି କାଣା ହେସି କି ଭିଡ଼ିଓ ବନାମି ବଏଲେ ବି, ଦେଖ, ଟିଫିନ୍ ବନାବ, ତାପରେ ଅମନ୍ ଇଟା ସ୍କୁଲ୍ ଘରୁ ଭାତ୍ ଧରିକି ଯାଉଛେ, ବଏଲେ ଭାତ୍ ତୁନ୍ ସବ୍ ରାନ୍ଧବ ବଏଲେ ହେନ୍ତା ଟାଇମ୍ ନାଇଁ ହୁଏ ବି, ଆଉ ସୁବିଧା ବି ହେନ୍ତା ନାଇଁ ଥାଇ। ତ ଇଟା ମୁଇଁ ସୁବିଧାଟେ କରିଛେଁ। ତ ମୋର୍ ସେକା ଚାଲୁଛେ। ଜୁଡ଼ି ହେଇଥାଉନ୍ ସାଙ୍ଗମାନେ, ଭିଡ଼ିଓ ଲାଷ୍ଟ ତକ୍ ଦେଖବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ, ଲାଇକ୍ ଭୁଲି ଯାଉଛନ୍, ଲାଇକ୍‌ଟେ କରବେ, ଆଉ କେନ୍ତା ଲାଗଲା କାଣା କମେଣ୍ଟ କରବେ, ଆଉ ଆପଣମାନଙ୍କର ସାଙ୍ଗସାଥି ବନ୍ଧୁବାନ୍ଧବକେ ମୋର୍ ଲିଙ୍କ୍ ଟିକେ ପଠାବେ, ଆଉ ସବସ୍କ୍ରାଇବ୍‌ଟେ ଯେନ୍‌ମାନେ ନୂଆ ଦେଖୁଛନ୍ କରବେ, ଆର୍ ପୁରୁଣା ସାଙ୍ଗମାନଙ୍କୁ ତ ମୋର୍ ବହୁତ ବହୁତ ଖୁସି ଲାଗ୍ସି, ସେମାନେ ମୋର୍ ଭିଡ଼ିଓ ଦେଖସନ୍, ଲାଇକ୍ କରସନ୍, କମେଣ୍ଟ କରସନ୍, ଭଲ୍ ଲାଗ୍ସି ମତେ। ଆଉ ଆମର୍ ହାଉସ୍ ୱାଇଫ୍ ମାନଙ୍କର୍ କାମ୍ ହିଁ ଇଟା ହେ, ଆମର୍ ରନ୍ଧା ଘରେ ସବୁ ଭିଡ଼ିଓ ହେଇଯାଉଛେ, ସକାଲୁ ବେଲବୁଡ଼ା ତକ୍ ସବୁ ନୁ ଏନ୍ତା ଭିଡ଼ିଓ ହେଇଯାଉଛେ। କେତେବେଲେ ରନ୍ଧା ବଢ଼ା କର୍ମା, କେତେବେଲେ ଘର୍ ଦୁଆର୍ ଧୁଇମା, ସଫା କର୍ମା, କପଡ଼ା ଲତା ରଖ୍ମା, ହେତ୍କି ନ। ତ ଇଟା ମତେ କିଏ ଗୁଟେ କାଣା କହୁଛେ ବଏଲେ ମୁଇଁ ଲେହେଁ ଟିକେ କଥା ଲାଗୁଛେ। ଆର୍ ମୋର୍ ପରଠା କେନ୍ତା ଫୁଲୁଛେ ଦେଖୁନ୍, ନାଇଁ ଫୁଲଲେ ମତେ ଭଲ୍ ନାଇଁ ଲାଗେ। ପିଠା ଯଦି ବି ବନାବ, ସଆଁଲି ପିଠା, ଉପକି ଉପକି ସର୍ ପଡ଼ି ନାଇଁ ଯିବାର୍ ତକ୍ ମତେ ଭଲ୍ ନାଇଁ ଲାଗେ। ରୁଟି ବି ନାଇଁ ଫୁଲଲେ କି ଏନ୍ତା ପରଠା ବନାବ ବଏଲେ ବି କିନି ନାଇଁ ଫୁଲଲେ ମତେ ଭଲ୍ ନାଇଁ ଲାଗେ। ମୁଇଁ ତେଲ୍‌ରେ ଇଟା ବନଉଛେଁ। କାଁ କରି ବଏଲେ କିନି ଘିରଟା ମୁଇଁ ନାଇଁ ଖାଏଁ, ବଏଲେ ମୁଇଁ ବି ପଟେ ଦି ପଟ ଖାଏବାର୍ ଲାଗି କିନି ମୋର୍ ସହଜ୍ ନୁ ଦେଖ୍ସି, ମୁଇଁ ନାଇଁ ଖାଏଁ ଘିରଟା। ହେଥିର୍ ଲାଗି ତେଲ୍, ରିଫାଇନ୍ ତେଲ୍‌ରେ ନୁ ବନେଇ ଦେସି। ତ ମୁଇଁ ସେଟା ତେଲ୍ ସୁର୍ସୋ ଦେଇଦେଲି, ତାପରେ ପିଆଜ୍ ଭାଜି କରିକିନି ଇଟା ମୋର୍ ବନ୍ଧାକୋବିକେ ଦଉଛେଁ, ଏକେସାର୍ ପାତଲ୍‌ଘଣ୍ଟାକେ ବି ବିଲେଇ ଦେମି, ଆରୁ ସ୍ୱାଦ୍ ଅନୁସାରେ ନୁନ୍ ଦେଇକି ଢାକନ୍ ଦେଇ ଦେଇକିରି ଥିବା ସିଝବା, ବାସ୍ ହେତ୍କି ନ ଦେମି। ତାପରେ ହଲ୍ଦି ଦେମି ଆଉ ଗୁଣ୍ଡ ମିର୍ଚା ଟିକେ ଦେଇଦେମି। ସକାଲର୍‌ଟା ହେନ୍ତା କଲେ ବି ହେସି, ମସଲା ମସଲି ବି ନାଇଁ ଦିଏଁ ସକାଲେ ଯଦି ବି ବନାମି ବଏଲେ। ତ ଇଟା ମୁଇଁ ଯେନ୍ ବନଉଥିନି କିନି ପରଠା ଆଉ ଭୁଜିଆ ବଏଲେ, ଅମନ୍ ଇଟା ଆସ୍ଲା, ଦେଖ୍ଲା, ଆଉ ଆଜି ଇଟା ଦେଇଦେବୁ ନ ମତେ, ନେଇକିରି ଯିମି ସ୍କୁଲ୍‌କେ ବଏଲା। ଆଉ ଇଟା କିନି ପସନ୍ଦ ନାଇଁ କରୁଥାଇ ଭାତ୍ ନେବାର୍ ଲାଗି। କାଁ କରି ବଏଲେ ଦେଖୁନ୍, ସକାଲୁ ଯେନ୍ ରାନ୍ଧିଦେବ, 9, 9:30କେ ରେଡ଼ି କରିଦେବ ବଏଲେ ଭାତ୍ ଡେଡ଼ଗା ଡେଡ଼ଗା ଶୀତ୍ ମାସ୍ କିନି ହେଇଯାଉଥିଲା ବଏଲେ ହେନ୍ତା ରୁଟି ହଉ କି ପରଠା ହଉ, କେନ୍ ଦିନ ପୁରୀ ହଉ, ହେନ୍ତା ନେଇକିରି ଯାଉଥିଲା। ତ ଆଜି ଦେଖ୍ଲା ବନିଛେ ବଏଲେ ମୁଇଁ ଖାଏମି ବି ଆଉ ନେଇକିରି ଯିମି ବି, ଅଧା ଦେଇଦେବୁ ବଏଲା। ଆର୍ ତାହାକେ ମୁଇଁ ବି ଦେସି ରୁଟି, କାଁ କରି ତ ବେଶୀ ମୁଟା ହେଇଯାଉଛେ କିନି, ବଏଲେ ରୁଟି ଖାଉ ଦୁଇ ଟାଇମ୍ ହେଲେ, ଆର୍ ଗୁଟେ ଟାଇମ୍ ଭାତ୍ ବୋଲିକିରି ଖାଏସି, ଭାବସିଁ ମୁଇଁ। ବାକି ଦେହେଟା କେନ୍ କେନ୍ ନେମା କହ ତ, ଯେ ଯେନ୍ତା ମୁଟା ମୁଟା ହେଇଯାଉଛେ ବେଶୀ। ରାତି ମୁଇଁ ତାହାର୍ ଲାଗି ବି କିନି ଖରା ହଉ କି ଯେନ୍ତା ହଉ ବନେଇ ଦେସି, ସେ ବି ଖାଏସି, ପସନ୍ଦ କରସି। ପସନ୍ଦ ନାଇଁ କଲେ ତ ଜଣେକେ ଖୁଏଇ ନାଇଁ ପାର, ପସନ୍ଦ କରସି। ତ ଆଉ ଗୁଟେ କଥା, ମୁଇଁ ସବୁବେଲେ କିନି ଘରେ ଟିଫିନ୍ ବନାବାର୍ ଲାଗି ଚେଷ୍ଟା କରସି ମୁଇଁ। ଘରେ ଦେଖ, ରୁଟି ବି ବନେଇଦେବ, ତରକାରୀ ବନେଇଦେବ, ଛୁଆମାନେ ଖାଏବେ। କେତେବେଲେ ପରଠା ମନ୍ କଲେ ବନେଇଦେଲେ କମ୍ ତେଲ୍‌ରେ ବି ଖାଏବେ। ଆଉ ବାହାରର୍‌ଟା କାଣା ହେସି କି ଜହ ତେଲ୍ ମସଲାକେ ମୁଇଁ ବି ପସନ୍ଦ ନାଇଁ କରେ, ଆର୍ ଛୁଆକୁ ମୁଇଁ ଦେବାର୍ ଲାଗି ବି ପସନ୍ଦ ନାଇଁ କରେ। ପୁରା ଚେଷ୍ଟା କରସି ମୁଇଁ, ସବୁବେଲେ ଚେଷ୍ଟା କରସି ଘରେ ସବୁ ଜିନିଷ୍ ବନେଇକରି ଛୁଆମାନଙ୍କୁ ଦେବାର୍ ଲାଗି। କାଁ କରି ବଏଲେ ଧର ଆଲୁଚପ୍ ବନାଲ ବି ଚାର୍ ପାଞ୍ଚଟା ଖାଏମି ହେନ୍ତେ ଇଠି ବଏଲେ ବି ହେବା। ଘରଟା ଟିକେ ଅଟଗଲ୍ ହେସି କି ବନାଲେ, ଘିନିକରି କେତେ ଘିନବ ବୋ, ବି ହେନ୍ତା ବୋଲସି। ଆଉ ସବୁବେଲେ ମୁଇଁ ଚେଷ୍ଟା କରସି ପୁରା ଘରଟା ଦେବାର୍ ଲାଗି, ସଫା ସୁତର୍ କରି ରନ୍ଧା ବଢ଼ା କଲ, ସବୁ ସଫା ସୁତର୍ କରି ସବୁ ଜିନିଷ୍ ପତର୍ ବନାଲ, ଭଲ୍ ଲାଗ୍ସି ନିଜର୍ ହାତର୍ ଖାନା। ତ ରେଡ଼ି ହେଇଗଲା ଆମର୍ ପରଠା ବି ଆଉ ତରକାରୀ ବି ମୋର୍ ରେଡ଼ି ହେଇଗଲା। ମୁଇଁ ଦେଖୁନ୍ ଦେଖେଇ ଦଉଛେଁ ଆପଣମାନଙ୍କୁ ଟିକେ ମୋର୍ ତରକାରୀ। ବାସ୍ ସାଧା ଖାଲି କରିଛେଁ, ହଲ୍ଦି, ନୁନ୍, ତେଲ୍, ଉଇଲ୍ ପାତଲ୍ଘଣ୍ଟା ଦେଇକିରି ହେତ୍କି। ତ ମୋର୍ ପରଠା ବି ରେଡ଼ି ହେଇଗଲା। ଚାଲୁନ୍ ଖାନା ଉନା ଟିକେ କର୍ମୁ। ବାସ୍ ଆମର୍ ନାସ୍ତା ବନା ସଏଲା। ଆଉ ଇହାଦେ ନାସ୍ତା ଖାଇ ଖୁଆ କରିକିନି ବାବୁକେ ପଠାମି ସ୍କୁଲ। ତାପରେ ରନ୍ଧା ବଢ଼ା କର୍ମା। ଆଉ ରନ୍ଧା ବଢ଼ାଟା ସୁସ୍ତା କଲେ ବି ହେସି। ବାବୁ ସ୍କୁଲ ଗଲା ମୋର୍ ଟେନସନ୍ଟା। ମୁଇଁ ମାଖିଛେଁ ଆଜି ନୂଆ ଟିକା, ଆନ୍ଧ୍ରା ଟିକା ଦେଖୁନ୍। ଚାଲୁନ୍ ଖାନା ଉନା କରି ସାରିଲା ପରେ କିନି ଫେର୍ ରନ୍ଧା ବଢ଼ା କର୍ମା। ଆରୁ ଆମର୍ ହାଉସ୍ ୱାଇଫ୍ ମାନକର୍ କାମ୍ ତ ହିଁ ହେଟା, କାମ୍ ହିଁ କାମ୍। ଇଟ୍ କାମ୍ ସଲେ ସେ କାମ୍, ସେ କାମ୍ ସଲେ ସେ କାମ୍, ବାସ୍। ତ ତାପରେ ମୁଇଁ ଏଟା ରନ୍ଧା ବଢ଼ାରେ ଲାଗି ପଡ଼ଲି। ଆଉ ଇହାଦେ ଟାଇମ୍ ହେଇଛେ 12 ବାଜଲାନ। ଦେଖୁନ୍, ଏଟା ମୋର୍ ଭାତ୍, ତାପରେ ଦାଲ୍ ବସିଛେ, ତାପରେ ଶାଗ୍ ରାନ୍ଧମି। ଆଉ ବେଶୀ ଆଇଟମ୍ ନାଇଁ କରେ। ଆର୍ ଆମର୍ ସମ୍ବଲପୁରିଆ ମାନେ ତ ଭାତ୍ ଶାଗ୍ ଟିକେ ହେଇଗଲେ, ଭାତ୍ ଦାଲ୍ ଶାଗ୍ ଟିକେ ହେଇଗଲେ ଆମର୍ ହେଲା ବାଗିର୍ ଲାଗ୍ସି। ଆଉ ଇଟା ଖରା ମାସ୍ ଆସ୍ଲାନ କିନି, ଆର୍ ମତେ ମନ୍ ଲାଗ୍ଲା କାଣା କି ପଖାଲ୍ ଭାତ୍ ଟିକେ ମନ୍ ଲାଗ୍ଲା ବେଲେ ଏଟା ପଖାଲ୍ ଭାତ୍ ଅଧା ଗାଲିକି ରଖିଦେଇଛେଁ, ସୁଖା କରିଦେଇଛେଁ ଅଧା, ଆଉ ହେଟା ମୋର୍ ଲାଗି ଖାଲି ପଖାଲ୍ କରିଛେଁ। ଥିର୍ ସର୍ ସର୍ କରି ଖାଇଲେ ଭଲ୍ ଲାଗ୍ବା ବୋଲିକରି କିନି। କାଲି କାଁ କରି କହନ୍ ତ ଭୁଜି ଖାଇ ଦେଇଛୁଁ, ତ ପେଟ୍ ଟିକେ ମୋର୍ ଭଲ୍ ନାଇଁ ଲାଗ୍ଲା, ପଖାଲ୍ ଭାତ୍ ଖାଇଲେ ମତେ ଭଲ୍ ଲାଗ୍ବା ବୋଲି। ଆଉ ଇଟା ଦାଲ୍ ବସେଇଛେଁ, ହଉଛେ, ଲୋ କରିଦେଇଛେଁ। ଇଟା କୁଲୁଥ୍ ଦାଲ୍। ତ ମୁଇଁ ଶାଗ୍ରେ କାଣା କାଣା ମିଶାଲି ବଲେ, ଭାଜି ଶାଗ୍ ହେଟା କିଛି ନାଇଁ ମିଶାବାର୍। ଦେଖୁନ୍, ମୁଇଁ ତେଲ୍ ସୁର୍ସୋ ଦେଇଦେଲି, ତାପରେ ଶାଗ୍ ଦେଇଦେଲି, ସ୍ୱାଦ୍ ଅନୁସାରେ ନୁନ୍ ଆର୍ ପାତଲ୍ଘଣ୍ଟା ବି ସେଥିରେ ଦେଇଦେଇଛେଁ। ତାପରେ ଏଥିରେ ଲେସୁନ୍ ପିଟିକିରି ମୁଇଁ ପକାମି। ଭାଜି ଶାଗ୍ରେ ଯଦି ଲେସୁନ୍ ପକେଇଥିବ, ସାଧା ରାନ୍ଧିଥିବ, ବହୁତ୍ ବଢ଼ିଆ ଲାଗ୍ସି। ଆଉ ତେଲ୍ ସୁର୍ସୋ ଦେଇ ସାରିଲା ପରେ କଞ୍ଚା ମିର୍ଚା ଦେଇଛେଁ, କଞ୍ଚା ମିର୍ଚା ପରେ ଶାଗ୍, ପାତଲ୍ଘଣ୍ଟା, ନୁନ୍ ଦେଇଛେଁ। ତାପରେ ଟିକେ ସିଝଲା ବାଗିର୍ ହେଇଗଲେ ନେ ଲେସୁନ୍ ଦେଇଦେମି ପଖାଲ୍ ଭାତ୍ରେ। ଆଜି ଖାଲି ମୁଇଁ ମୋର୍ ଟେଷ୍ଟର ଲାଗି ଖାଲି ଜହ ବନଉଛେଁ। ବେଲେ ପଖାଲ୍ ଭାତ୍ରେ କିନି ଲେସୁନ୍ ପିଟା ଶାଗ୍ ବଢ଼ିଆ ଲାଗ୍ସି। ତ ଅଧା ସିଝା ଯେତେବେଲେ ହେଇଗଲା କିନି, ମୁଇଁ ଲେସୁନ୍କେ ଦେଇ ଦଉଛେଁ। ଦାଲ୍ ବି ମୋର୍ ରେଡ଼ି ହେଇଗଲାନ, ପର୍ଧୁନା ଦେଇକିରି ଥୋଇଦେମିନ। ଆଉ ରନ୍ଧା ବଢ଼ା ମୋର୍ ସବୁ ସାରିଲା ପରେ ଇଟା ମୁଇଁ ଦେଖୁନ୍, ମୋର୍ ରନ୍ଧା ରୁନ୍ଧି ସାରୁ ସାରୁ 12:30 ହେଇଥିଲା। ତ ବୋଲେ କାମ୍ କିଛି ନାଇଁ ଥାଇ, ଦାଲ୍ ଶାଗ୍ ଭାତ୍ ରାନ୍ଧ୍ଲି। ତ ଇଟା ମୁଇଁ ଗ୍ୟାସ୍କେ ଟିକେ ପୁଛି ଦେସି। ଗ୍ୟାସ୍କେ ମୁଇଁ ସବୁଦିନେ ପୁଛ୍ସି, ମତେ ନାଇଁ ପୁଛ୍ଲେ ଭଲ୍ ନାଇଁ ଲାଗେ। ଆର୍ ଆମେ ଯେତେ ସଫା ସୁତର୍ କରି ରଖ୍ମା, ଖୁରି ଗିନା ହଉ କି ଆମର୍ ଗ୍ୟାସ୍ ହଉ କି ଭାତ୍ ତୁନ୍ ଯେତେ ସଫା ସୁତର୍ କରି ରଖ୍ମା, ପରିଷ୍କାର୍ ପରିଚ୍ଛନ୍ନ କରିକିନି, ଆମର୍ ଫ୍ୟାମିଲି ଲାଗି ଲାଭ୍ ଏ। ନିଜକେ ବି ସଫା ଲାଗ୍ସି ଆର୍ ତାକର୍ ଦେହର୍ ଲାଗି ଠିକ୍ ଆଏ କିନି। ଯେତେ ସଫା ସୁତର୍ ଖାନା ପିନା କରବ, ଯେତେ ସଫା ସୁତର୍ ରଖ୍ବ କିନି, ହେଟା ଆମର୍ ହାଉସ୍ ୱାଇଫ୍ ମାନକର୍ ହିଁ କର୍ତ୍ତବ୍ୟ। ଆମେ ଆର୍ କାହିଁ ଯାଉଛୁଁ କେଁ? ସେ ଘରେ ହିଁ ତ ସବୁ କାମ୍। ତ ଯେନ୍ କାମ୍ ବି କରବ ସଫା ସୁତର୍ କଲେ ମତେ ଭଲ୍ ଲାଗ୍ସି। ସୁସ୍ତା ପଛେ କର, ସଫା ସୁତର୍ କରି। ଆର୍ ଗ୍ୟାସ୍ଟା ମୁଇଁ ସବୁଦିନ ପୁଛ୍ସି, ସକାଲେ ପୁଛ୍ସି, ଯଦି ବି ହର୍ବର୍ କାମ୍ ଥିବା କିନି, ରନ୍ଧା ବଢ଼ା କରି ସାରିଲା ପରେ ମୁଇଁ ଫେର୍ ଘାଏ ଟିକେ ପୁଛି ଦେସି। ତ ଇଟା ବାବୁ ଯାଇଥିଲା ବିନକା, ତ ଦହି ଆନିଛେ। ଦହି ଯେତେବେଲେ ଆନିଛେ କିନି, ଇଟା ରାନ୍ଧି ସାରିଥିନ, ଫେର୍ ବି କିନି ବୁନ୍ଦି ଥିଲା ଘରେ ବେଲେ ଦହି ବୁନ୍ଦି ଟିକେ କରିଦେ ବଏଲା। ତ ଏଇଟା ମୋର୍ ମୋଟା ଦହି ଦେଖୁନ୍ ନେଇଛେଁ। ଆଉ ଦହିରେ କିନି ମୁଇଁ କାଣା ମିଶେଇଛେଁ, ପୁରା ସାଧା କରି ପରଝିମି। ଦହିରେ ପାଏନ୍ ଟିକେ ମିଶେଇକିରି ଭଲ୍ କରି ଫେଣ୍ଟିଦେଲି। ତାପରେ ସେଥିରେ ମୁଇଁ ଦେଇଛେଁ ସ୍ୱାଦ ଅନୁସାରେ ନୁନ୍ ଆଉ ବିଟ୍ ନୁନ୍ ଦେଇଛେଁ। ଆଉ ବୁନ୍ଦିକେ କିନି ଟିକେ ନଗୁସୁମ୍ ଗରମ୍ ପାଏନ୍ରେ ପକେଇଦେଲି ଆର୍ ପୁରା ସାଙ୍ଗେ ସାଙ୍ଗେ ଛାକିଦେଲି, ନାହେଲେ ତ ପୁରା ତିଖ୍ରି ବାଗିର୍ ହେଇଯିବା ସେଟା। ତ ଏଥିରେ ଦେଖୁନ୍, ମୁଇଁ ତେଲ୍ ସୁର୍ସୋ ଦେଇ ଦେଇଛେଁ। ଫୁଟି ସାରିଲା ପରେ ଶୁଖା ମିର୍ଚା ଆଉ ଲୁଇସିଙ୍ଗା ପତର୍ ଦେଇ ଦେଇଛେଁ। ଇଟା ଭଲ୍ କରି ଫୁଟି ସାରିଲା ପରେ କିନି ମୁଇଁ ଦହିକେ ପୁରା ମୋଟା ଦହି ପାଏନ୍ ଦେଇକିରି ଭଲ୍ କରି ପୁରା ଫେଣ୍ଟିଛେଁ। ଆଉ ଏଥିରେ କିନି ଅପସନାଲ୍ ହଲ୍ଦି, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଦିଆହେସି, ବାକି ମୁଇଁ କିଛି ନାଇଁ ଦେଇ, ପୁରା ସାଧା କରି ପରଝିମି। ଲୋ ଫ୍ଲେମ୍ରେ ଦହିକେ ଦେଇ ଦେଇଛେଁ। ହାଇ ଫ୍ଲେମ୍ କଲେ କିନି ପୁରା ଛିଡ଼ି ଯିବା ଦହିଟା। ଇଟା କେତେବେଲର ଟାଇମ୍ ବଲେ କିନି ଇଟା ପୁରା 1 ବାଜିଥିଲାନ। ଆଉ ବାବୁ ଯାଇଥିଲା ବିନକା, ଯେନ୍ ଦହି ଆନଲା ବଲେ ଦହି ସେନ୍ତା ହେଇଯିବା ଆର୍ ବନେଇ ଦେଇଛେ, ଖାଏମା ବଏଲା ବଲେ ମୁଇଁ ବନେଇଦେନି। ତ ଟିକେ ପରେ, 5 ମିନିଟ୍ ପରେ ସେଥିରେ ମୁଇଁ ପକେଇ ଦେଇଛେଁ ଧନିଆ ପତର୍। ଧନିଆ ପତର୍ ପକେଇ ଦେଇ ସାରିଲା ପରେ, ତାପରେ ମୁଇଁ ଏଥିରେ ବୁନ୍ଦି ପକାମି। ଦେଖୁନ୍, ବେଶୀ ନାଇଁ ବୁତରେଇ, କାଁ କରି ବୋଇଲେ କିନି ଏଥିରେ ତ ବୁନ୍ଦି ପକେଇ ଦେଇ ସାରିଲା ପରେ ତାପରେ ଟିକେ ଇଆଡ଼େ ସିଆଡ଼େ କରିକି ଢାପି ଦେମା। ଢାପି ଦେଇ ସାରିଲା ପରେ ତ ସବ୍ ଶୋଷି ନେବା ଏଥିରେ। ଆଉ କାଣା ବେଶୀ ବିଲ୍ ବୁତରାଲେ ଭଲ୍ ନାଇଁ ହୁଏ, ତିଖ୍ରି ହେଇଯିବା। ତ ମୁଇଁ ସେନ୍ତା ଆକାରେ କରିଛେଁ ଦହିକେ ଝୋଲ୍। ଆଉ ରେଡ଼ି ହେଇଗଲା ଦେଖୁନ୍ ମୋର୍ ଦହି ବୁନ୍ଦି। ଆଉ ଆଜିର ଭିଡ଼ିଓଟା କିନି ହେତ୍କି ନ, ମୁଇଁ ରନ୍ଧା ବଢ଼ାରେ ନ ସବୁ କରିଦେଇଛେଁ, ଆଉ ବେଶୀ ଆଗ୍କେ କିଛି ନାଇଁ କରିନ ମୁଇଁ। ତ ମୋର୍ ଦହି ବୁନ୍ଦି ଦେଖୁନ୍ ରେଡ଼ି ହେଇଛେ। ଚାଲୁନ୍ ଫିର୍ ଆଗ୍କେ। ତ ମୁଇଁ ଇଟା ସମସ୍ତଙ୍କୁ ଖାଇବାକେ ଦେଇଦେଲି ଆର୍ ମୋର୍ ଖାଇବାଟା ଆନ୍ଲି। ମତେ ଆଜି ପଖାଲ୍ ଭାତ୍ ମନ୍ କରୁଥିଲା, ଲାଗୁଥିଲା ବୋଲି କହୁଥିଲି। ଦେଖୁନ୍, ମୁଇଁ ପଖାଲ୍ ଭାତ୍ ନେଇଛେଁ, ଶାଗ୍ ନେଇଛେଁ, ଆଉ ସକାଲେ ହିଁ ରୁଟିରେ ବନେଇଥିଲି ଭୁଜିଆ, ଫୁଲକୋବି ଭୁଜିଆ ରଖିଛେଁ। ଆଉ ଇଟା ହଉଛେ ଆମର ଆମୁଲ୍, ନୁନ୍ ମିର୍ଚା ଆଉ ଲେସୁନ୍ ଚିଟ୍କା। ତ ଇଟା ଥିଲା ସାଙ୍ଗମାନେ ଆଜିର ଭିଡ଼ିଓ। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ସବୁ ସାଙ୍ଗମାନେ ମୋର୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ଟେ କରବେ, ଯେନ୍ମାନେ ଚ୍ୟାନେଲ୍ରେ ଦେଖୁଛନ୍ ନୂଆ ସବସ୍କ୍ରାଇବ୍ଟେ କରବେ, ସପୋର୍ଟ କରବେ। ଆଉ ଖାନା ଉନା ସବୁ ସରିଲା, ମୁଇଁ ଟିକେ ରେଷ୍ଟ ନେମି ଆର୍ ଫିର୍ ଭେଟ୍ କର୍ମା ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ। ଆଉ ସେତେବେଲେ ତକ୍ ମୁଇଁ ରହେଲି, ବାଏ ବାଏ। ଆଉ ମୁଇଁ ବି ଅପେକ୍ଷା କରିଥିମି ଆପଣମାନଙ୍କର କମେଣ୍ଟକେ ଆଉ ଲାଇକ୍କେ, ଭ୍ୟୁକେ। ଆପଣମାନେ ବି ମତେ ଅପେକ୍ଷା କରବେ କାଲ୍କେ। ରହେଲି।